ଦିଆର ଲାଗି। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପନେଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ ଗୁରୁବାର, ଆଉ ଦେଖୁନ୍ ଦେଖୁନ୍ ଦିନ ପଲେଇ ଯାଉଛେ। ଆଉ ଇହାଦେ ଇଟା ଭିଡିଓ ଆରମ୍ଭ କରିଛେଁ। ବାଜିଗଲାନ, 8 ବାଜିଗଲାନ। ମୁନି ବି ଆମର୍ ଗଧା ପଧା କରି କରି କଲେଜ ବାହାରଲାନ, ବେଲେ ବାହାରଲାନ, ଗଧା ପଧା ସାରି ଦେଲାନ। ଆଉ ଏଟା ପଢ଼ାପଢ଼ି କରୁଛେ, ବେଲେ ଟାଇମ୍ ବି ହେଇଗଲା। ଭିଡିଓ କଣ୍ଟିନ୍ୟୁ ମୂଳରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ବଢ଼ିଆ ଜିନିଷଟେ ଦେଖବାକେ ପାଇବେ। ଆଜି ନିକେ ଆମେ ସେ ମେହେରବାଲାକେ ଫୋନ୍ କରିଛୁଁ, ଆଉ ଫୋନ୍ ବେଲେ ଆନସି ଆମର୍ ଗାଁକେ ସବୁଦିନ। ତ ପୁଅ ଜିଉନ୍ତିଆ ଲାଗି ଶାଢ଼ୀ ରଖମୁ। ତ କହିଦଉଛେଁ, ଭିଡିଓରେ କଣ୍ଟିନ୍ୟୁ ରହିଲେ ଜାନବେ କେନ୍ତା କେନ୍ତା ଶାଢ଼ୀ ରଖିଛୁଁ, କେନ୍ତା କେନ୍ତା ଶାଢ଼ୀ ମାନେ ଆନିଛେ। ତ ଦେଖିବେ, ବେଶୀ ଲମ୍ବା ଭିଡିଓ ନି କରେନ, ଆଉ ବେଶୀ ଲମ୍ବା ହେଇଯାଉଛେ। ଆଜକାଲି ତ ଲମ୍ବା ଭିଡିଓ କେହି ବି ପସନ୍ଦ ନି କରବାର୍ ନ ଦେଖବାକେ। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଜି ହଉଛେ, ତାପରେ ରନ୍ଧା ବଢ଼ା କର୍ମା, ଇହାଦେ ଟିଫିନ୍ କରିକି ରନ୍ଧା ବଢ଼ା କର୍ମା। ତାପରେ ସେ ଆନବା ସେତେବେଲକେ, ତାମାନେ ଠିକ୍ ରନ୍ଧା ବଢ଼ା ଜଲ୍ଦି ସାରିଦେଲେ ନିକେ ସେନ ଟିକେ ଟାଇମ୍ ବି ଦେଇ ହେବା। ତ ସେଥିର ଲାଗି ଯାଉଛେଁ ଜଲ୍ଦି ଜଲ୍ଦି ବି ରାନ୍ଧି ରୁନ୍ଧା ଦେମି। ତ ଚାଲୁନ୍, କଣ୍ଟିନ୍ୟୁ ରହୁନ୍ ଭିଡିଓରେ। ଆଜି କେନ୍ତା କେନ୍ତା ଶାଢ଼ୀ ପୁଅ ଜିଉନ୍ତିଆ ଲାଗି ରଖମୁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ମୁନି ଆମର୍ ପାଠ୍ ପଢୁଛେ, ବୋଇଲେ ତାର୍ କାଣା କାଣା ଟାସ୍କ ପତର୍ ମାନେ କରୁଛେ ଆରୁ ଏଟା କରୁଛେ। ବୋଇଲେ ଜଲ୍ଦି ଗାଧି ଦେଲେ ନିକେ, ସ୍କୁଲ ଯିବାକେ, ସରି, ସ୍କୁଲ ବୋଲସି ମୁଇଁ ସବୁଦିନ ତାହାକେ, କଲେଜ ଯିବାର୍ ଲାଗି ସୁବିଧା। ହଁ, ହେଟା ବି ସ୍କୁଲ ଆଏ, ବଡ଼୍ ସ୍କୁଲ, ବୋଇଲେ ଯିବାର୍ ଲାଗି ସୁବିଧା ହେସି, ହେଥିର ଲାଗି ଗାଧି ଦେସି, ଉଠସି ଆରୁ ଜଲ୍ଦି। 8 ବାଜିଗଲେ କେତେ ଖରା କରୁଛେ ପୁରା, ଦେଖୁନ୍, ପୁରା ରୁଦ୍ ରୁଦେଇ ଦଉଛେ। ତ ଦେଖୁନ୍, ଆଜି ଗୁଲାପ ଫୁଲ୍ ଆମର୍ ଥିରେ କେତେରେ ଫୁଟିଛେ। ଏଇଟା ତ ଛୋଟ ଛୋଟଟା ପେନ୍ଥା ଫୁଟସି ନି, ବଢ଼ିଆ। ବାକି ପକ୍ଷୀ ମାନେ ସବୁ ପୋକ୍ ମାନେ ଟିକେ ଟିକେ ଖାଇ ଦଉଛନ୍। ସଫା ଜାଗାରେ ଅଛେ ବି, ତଥାପି ଧଲାଟା ଏଇଟା ନି ଫୁଟବାର। ଆଉ ଗୋଟେ ବଢ଼ିଆ ଫୁଲ୍ ଫୁଟିଛେ ଦେଖୁନ୍, ପେନ୍ଥା ହେଇକି। ଏନ୍ତା ପେନ୍ଥା ପେନ୍ଥା ହେଇ ଫୁଟିଲେ କେଁ ସୁନ୍ଦର ଦିଶସି ପୁରା। ତ ଏଇଟା ଗୁଟେ ମହାପୁରୁକେ ଦେଇଛନ୍। ଆଉ ଦେଖୁନ୍ କେନ୍ତା ଭମର୍ ପୋକ୍ ମାନେ, ତାପରେ ଯେନ୍ ଫୁଲ୍ର ସେ ତାର୍ ଖାଇବାର୍ ଲାଗି, ରସ୍ ଖାଇବାର୍ ଲାଗି ସବ୍ ଆସୁଛନ୍ ଆର୍ ରହୁଛନ୍। ଏଟା ମହୁମାଛି ଛୋଟ୍ଟେ। ଆଉ ଯେ ଏଇଟା ହଉଛେ ଆମର୍ ସେ ଘିନଲା ଗୁଲାପ, କେନ୍ତା ଫୁଟି ବସଲାନ କଢ଼ ଦେଖୁନ୍। ପୁରା ସୁନ୍ଦର ହେଇଛେ, ଲାଲ୍ କଲର୍ର ପୁରା। ଏଟା ଫୁଟଲେ ଯେ ବଢ଼ିଆ ହେବା, ଆଉ ବର୍ଷାରେ ତ ସୁନ୍ଦର ଦିଶସି। ତ ଏଇଟା ବି ଗୁଲାପିଟା ଗୁଟେ ଗୁଟେ ଫୁଟୁଛେ। ଆଜି ସ୍ଥଳ ପଦ୍ମଟେ ଫୁଟିଥିଲା ଯେ ଭିତର୍ ଆଡ଼କେ ଥିଲା ଯେ ମୁଇଁ ଯେଇ ନି ପାରଲିନ, ବହୁତଟେ କଢ଼ ଧରିଛେ, ଫୁଟଲେ ଦେଖାମି ମୁଇଁ ଆପଣମାନଙ୍କୁ। ଟିଫିନ୍ କଲିନ, ଆଉ ପୁରୀ କରିଦେଇଛେଁ ଆଜିକା, ଅଟା ଥିଲା ବି, ତ ସେଥିର୍ ଲାଗି। ଆଉ ଏଇଟା ରାତି ରୁଟି ଥିଲା, ତ ଲୋକର୍ ପାଖେ ଦେଇଦେଲିନ। ଆର୍ ମୋର୍ ଟିଫିନ୍ ବି ସରିଗଲାନ, ଯାଉଛେଁ ଭାତ ରାନ୍ଧମି, କାଣା କାଣା ରାନ୍ଧମି ଯେ ଆଜିକା ଫେର୍। ତ ସକାଲ ପାଇଲେ ତ ଉଠଲେ ଆଗୁ ଟିଫିନ୍ କର୍ମା, ତାପରେ ଯେ ବାକି କାମ୍। କାଣା ହେସି କି ଟିଫିନ୍ ଖାଇଦେଲେ ବାକି କାମ୍ ମାନେ କରି ହେସି। ତ ଏଟା ଟିଫିନ୍ ପତର୍ ଖାଇ ସାରଲୁନ, ପୁରୀ ତରକାରୀ କରିଦେଇଥିଲି। ଆଉ ଖାନା ପିନା ସରଲା ପରେ ଇଟା, ତାର୍ ମାନେ ଆଘ ରନ୍ଧା ବସେଇ ଦଉଛେନ, ଦାଏଲ୍ ତ ବସେଇ ଦେଇଥିଲିନ ଆଘରୁ ଟିକେ। ବୋଇଲେ ଇଟା ଜହ୍ନିକେ ନିକେ, ଜହ୍ନି, ମାଖନ୍ ଆଉ ଝୁନଗା ସବୁ ଟିକେ, ଝୁନଗା ନି ଦେଇକି ଦେଇଛେ ବାଗିର୍ ଲାଗୁଛେ ଟିକେ ଟିକେ, ଝୁନଗା ନି ଦେଇକି ସେ। ବୋଇଲେ ହେଟା ଦେଇକରି ନିକେ ନଡ଼ିଆ ରସ୍ରେ ହେଟା ରାନ୍ଧିଛେଁ। ଆଉ ବହୁତ ବଢ଼ିଆ ବି ହେଇଥିଲା। ବାକି ମାଖନ୍ ଟିକେ ଦେଇ ଦେଇଥିଲି ବୋଲିକି ଟିକେ ମିଠା ଲାଗୁଥିଲା। ଜହ୍ନି ରାଇ କରିଥିଲି, ସେ ଧଲା ସୁରଷ ଦେଇକରି। ଆଉ ଇଟା ତ ଖାଇଥିଲୁନ ଟିଫିନ୍ କିନି, ବୋଇଲେ ଇଟା ମଝିଆ ଦା ଚାହା ପିଇବେ। ଆର୍ ମଝିଆ ଦାକେ ଚାହା ଦେଇଦେମା, ଆରୁ ଯେ ନିକେ ତାପରେ ଆମେ ମାନେ ଫେର୍ ପିଇମୁ ଟିକେ ଟିକେ। ତ ଚାହା ପିଇ ସାରଲେ ତେତକେ ଫେର୍ ବାକିଟା ରନ୍ଧା ବଢ଼ା କରମି। ଆଉ ଇଟା ଚାହା ଇଆଡ଼େ ଇଣ୍ଡକ୍ସନ୍ରେ ଚାହା ବସେଇ ଦେଇଛେଁ, ଆର୍ ସିଆଡ଼େ ଏଟା ସନ୍ତଲାକେ ବସେଇ ଦେଇଛେଁ। ତାମାନେ ସନ୍ତଲା ହେଇ ସାରଲା ପରେ ଏଟା ବସେଇ ଦେଇଛେଁ, ଯେନ୍ଟା କି ଜହ୍ନି ରାଇ ଆମର୍। ତ ଇଟା ଚାହା ହେଲାନ, ଚାହା ଦେଇଦେମି। ଆଉ ଯେ ଫିର୍ ଇଟା ଛତି ଦୁଇ ଚାରିଟା ଫୁଟିଥିଲା, ଇଟା ଟିକେ ଟିକେ ଫୁଟୁଛେ, 2 ଦିନ ହେଲାନ, ଧୁରା ଧୁରା ପୁରା ବଡ଼ ବଡ଼ ହେଇକରି ଫୁଟୁଛେ। ଆଉ ଏଭଟା ନିକେ ସେ ବର୍ଷା କମ୍ ହଉଛେ, ଆର୍ ଇଟା ବୋଲିକରି ଯେନ୍, ତାମାନେ ସେ ପୁଆଲକେ ନିକେ ଅଡ଼େଇ ଦେଇଥିଲେ କିନି, ଉପର ତଲ୍ କରିଦେଇଥିଲେ ବୋଲି ନିକେ, ସେଥିର ଲାଗି ଇଟା ଫେର୍ ଫୁଟଲାନ ଯେନ୍ ବର୍ଷା ଟିକେ ହେଇଥିଲା, ବୋଇଲେ ଇଟା ତାହାକେ ରାନ୍ଧି ଦଉଛେଁ, ଏଟା ମସଲା ମସଲି ଟିକେ ଦେଇକରି, ବୋଇଲେ ବେଶୀ ମସଲା ଦେ କମ୍ ଦେଇକରି, ତାମାନେ ଚୁଟଚୁଟା କରି ରାନ୍ଧିଦେମି। ତ ଦେଖୁନ୍, ଇଟା ଯୋଉ ଦାଏଲ୍ ତ ହେଟା ପରଝେଇଥିଲି ନ, ତାପରେ ଜହ୍ନି ରାଇ କରିଦେଇଥିଲି ନ, ତାପରେ ଇଟା ହେଇଛେ ଆମର୍ ଛତି ତୁନ୍। ଆଉ ଯେ ଏତେ ଏକା କର୍ମୁନ। ଆଉ ବୁନ୍ଦି କରିଥିଲି, ବୁନ୍ଦି ବଏଲେ ନିକେ ହେଟା ଯେନ୍ ଇଟା ଦୁରା ବୁନ୍ଦି ଇଟା କରିଥିଲି ବଏଲେ ନିକେ ଏଇଟାକେ ରଖିଦେଇଥିଲି, ଦହି ବୁନ୍ଦି କର୍ମୁ ବୋଲିକରି, ବାକି ନିକେ ସାଧା କୁଡ଼ୁମ୍ କୁଡ଼ୁମ୍ କଲା ଯେ ଖାଇଦେଲୁ ହେଟା ଅଧାକେ, ଆଉ ନେଇ କରିନ, ରସ୍ ପକାମି ବୋଲୁଥିଲି। ତାପରେ ରନ୍ଧାବଢ଼ା ବି ମୋର୍ ସରିଗଲାନ। ଆଉ ଇହାଦେ ଇଟା ଶାଢ଼ୀ ଆନ୍ଲେନ, ଯେନ୍ଟାକି ମୁଇଁ କହିଥିଲି ଆପଣମାନଙ୍କୁ। ତ ଏନ୍ତା କଲର୍ର ଶାଢ଼ୀ ଗଲା ଥର ଦଶରା ମାସେ ବୋଇଲେ ପୁଜୁନ୍ତିଆ ବେଲେ ଘିନିଥିଲୁ ବୋଇଲେ ନାଇଁ ବୋଇଲୁ ହେଟା। ଆଉ ଇଟା ଆନିଛନ୍ ଅଲଗା ଅଲଗା, ସେ ବଡ଼୍ ବଡ଼୍ ଶାଢ଼ୀ ମାନେ ବି ଆନିଛନ୍। ଆଉ ଆମେ ନିକେ ତିନ୍ ଖଣ୍ଡ ଏକାଟା କହିଥିଲୁ, ପୁରା ସେମ୍ଟା, ଗୁଟେ ଡିଜାଇନ୍ର, ଗୁଟେ ପ୍ୟାଟର୍ନର ବୋଇଲେ ସେ ବୋଇଲେ ନି ପାଏଲେ, ତ ସେଥିର ଲାଗି ଇଟା ବାକି ଲୋକମାନେ ରଖ୍ବେ ସମସ୍ତେ। ଆଉ ଦେଖୁଛୁଁ ଆମେ କେନ୍ଟା ପସନ୍ଦ ଲାଗ୍ବା ଯେ ସେଟା ରଖ୍ମୁ, ନାଇଁ ହେଲେ ତ ସେମ୍ଟା ନି ଆନିଦେଇ ଅଲଗା ଅଲଗାଟା ରଖ୍ମୁ। ବାକି ଇଟା ମାନେ ହେତେ ଖାସ୍ ନି ଲାଗୁଥେ। ବାକି ଭଲ୍ ବିଚରା ନିକେ ଦେସନ୍ ଉଧାର ବାଡ଼ି, ଅଧା ପଇସା ଦେଇଥିବ ଆର୍ ଅଧା ପଛେ ନେଲେ ବି ହେସି। ବାକି ମେରୁନ୍ କଲର୍ଟା ଗୁଟେ ଭଲ୍ ଦିଶୁଛେ, ଯେଟା ଗୁଟେ ନ ପିସ୍ ଅଛେ। ନାଇଁ, ଇହାଦେ ତ ଇଟା କଛନ୍, ଫଟୋଟେ ଉଠେଇ ଦେସି। ଦେଖ। ଏନ୍ତା କର। ହେଟା ଗୁଟେ ଖଇରିଆର କାଟା ଗୋ, ନିଶା। ହେଟା, ହଁ, ରଖିଛୁଁ, ହେଟା ଗୁଟେ ବୋଇଲେ ଧରିଛୁଁ। ଦେଖ ଟିକେ ଅଲଗାଟା। ଅଲଗାଟା ଦେଖି ସାରିଲି ତିନି ଥର, ଚାରି ଥର। ଏଇଟା ଛୋଟଟା ମାନେ ବାହାରବା। ଦେଖ, ଏଇଟା ଆର୍ ବଢ଼ିଆ ଦିଶବା। ନାଇଁ, ନାଇଁ। କଳ୍ପନା ରଶ୍ମି ବୋଲୁଥିଲା, ଡାକି ଦେସି ତ। ଏ ଦେଖ, ଏଇଟା ଗୁଟେ। ଇ ଭିଡିଓରେ ବଢ଼ିଆ ଦିଶେ ସବୁ ଶାଢ଼ୀ। ଇଥିରେ ଗୋ ଲାଇଟ୍ରେ ବଢ଼ିଆ ଦିଶେ ସବୁ ଶାଢ଼ୀ ବୋଲଛେ। ତାର କଲର୍ ମାନେ। ଆଗରୁ ଶାଢ଼ୀ ଯଦି ରଖିଥିବେ ବୋଇଲେ ମିଲସି, ଆଉ ଯଦି ଯେତେବେଲେଟା ସେତେବେଲେ ଘିନଲେ ନିକେ ନାଇଁ ମିଲେ ଭଲିଆଟା ପୁରା। ଏଇଥର ହେନ୍ତା କଲେ, ଆଉ ସବୁଥର ଆନିଦେସନ୍, ଏଇଥର ନାଇଁ ପାଇଲି ବୋଲଥାନ୍। ଇହାକେ ଫୋନ୍ କର୍ମା, ବୁଝିଲ କି ନି? ଯଦି ହଁ ବୋଲି ଅଲଗା କଲର୍ ଯଦି ବାହାରବା ବୋଇଲେ, ହଁ। ନେଇ ଯିବାର ପଡ଼ବା 50 କିଲୋମିଟର। ନାଇଁ ଗୋ, ସବୁଆଡ଼େ ରାଉଣ୍ଡ ହେଇ କରିଥିସି ଝିଅ। ନାଇଁ ଦେଖ। ହଁ, ସବୁଆଡ଼େ ଥିସି। ଇ ଫଟୋ ଯେନ୍ତା ଦେଇଛେ ନିକେ, କେଟଲଗ ହେନ୍ତା ଏକା ଥିବା। ହଁ। ଏଟା ଟିକେ କମ୍ ରେଟ୍ ପଡ଼ବା। ହଁ। କେନ୍ଟା? ଏଟା 3 ତକ୍ ପଡ଼ବା। ସେ ଲାଲଟା ନିଅ, ବଢ଼ିଆ ଦିଶୁଛେ ଏଟା। ବ୍ଲାଉଜ ପିସ୍ ବି ଅଛି। ତୁମେ ପିନ୍ଧବ ଏଟା। ନିଅ, ହେଥିରୁ ଖଣେ। ସେଟା ନିଅ ନି ହେଲେ, ଭଲ୍ ଦିଶୁଛେ। ନାଇଁ, ଜାନିଛ, ମୋର୍ ଗୋଡ଼ କେ ବଢ଼ିଆ ଦିଶୁଛେ ଏଥିରେ, ହଁ। ଖାଲି ଶାଢ଼ୀ ଖାଲି ଖୋଜୁଥିଲି। ହଁ, ଏନ୍ତାଟା ଯଦି ଦୁଇ ଖଣ ଆନିଥିଲେ ବି ନାନୀ ମୁଇଁ କରି ଖଣେ ଖଣେ ରଖିଥିତୁ। ଖାଲି ଖୋଜୁଥିଲି, ଏନ୍ତା ଶାଢ଼ୀ ବହୁତ ଅର୍ଡର ଅଛି। ଏ ତ, ପଛେ ଆନିଦେବ, ମୁଇଁ ଗାଁ ତେ ଯାଉଛେଁ। ପଛେ ବୋଲେ ଆର୍ କିନି, ଆର୍ ମୋର୍ ପାଖେ ଟାଇମ୍। ଆଜି ପୁଜୁନ୍ତିଆର ଲାଗି ନେଇ ଯିବ। ଠିକ୍ ଅଛି। ହଁ, ଖଣେ ରଖବ ବୋଲେ ଖଣେ ପଇସା ଦେଇଥ। ଆର୍ ପଛେ ଆସଲେ ଖଣିରଟା ଦେବ ନାଇଁ କେଁ? ଖଣେ ରଖିଥ, ଫେର୍ ଅଲଗା ଦିନେ ବି ପୁଜୁନ୍ତିଆ ଲାଗି ନେଲେ ସରିଯିବା।